ସମ୍ବଲପୁରରେ ରବି ଧାନ ମଣ୍ଡି ଖୋଲିବା ଆରମ୍ଭରୁ ଅବ୍ୟବସ୍ଥା। ମିଲର ରାଜ ଯୋଗୁଁ ଚାଷୀ ସହୁଛନ୍ତି କ୍ଷତି। କୁଇଣ୍ଟାଲ ପିଛା 3ରୁ 4 କେଜି ଧାନ କଟନୀ ଛଟନୀର ଅଭିଯୋଗ। ସ୍ୱାଭାବିକ ହୋଇପାରୁନି ଧାନ କିଣା ବିକା। ସମ୍ବଲପୁରରେ ରବି ଧାନ ସଂଗ୍ରହ ପାଇଁ ଅକ୍ଷୟ ତୃତୀୟା ଠାରୁ ଖୋଲିଛି ମଣ୍ଡି। ଆଉ ଧାନ କିଣା ଆରମ୍ଭରୁ ହିଁ ଆରମ୍ଭ ହୋଇଛି ଅବ୍ୟବସ୍ଥା। ମଣ୍ଡିରେ ଚାଲିଛି ମିଲରମାନଙ୍କ ମନମାନି। କୁଇଣ୍ଟାଲ ପିଛା 3ରୁ 4 କେଜି ଧାନ କାଟି ଦିଆଯାଉଛି, ଯାହାକୁ ନେଇ ବଢୁଛି ଚାଷୀଙ୍କ ଅସନ୍ତୋଷ। ଫଳରେ ସ୍ୱାଭାବିକ ହୋଇପାରୁନାହିଁ ଧାନ ସଂଗ୍ରହ ପ୍ରକ୍ରିୟା। କଟନୀ ଛଟନୀ ଯୋଗୁଁ ଚାଷୀଙ୍କର କ୍ଷତି ହେଉଛି, ଚାଷୀ ବିରୋଧ କରୁଛନ୍ତି। ଫଳରେ ମଣ୍ଡିରୁ ଧାନ ଉଠାଉ ନାହିଁ ମିଲର। ଏନେଇ ଅଭିଯୋଗ କଲେ ଧାନ ଗାଡ଼ି ଦିନ ଦିନ ଧରି ଅଟକାଇ ଦେଇ ଅନଲୋଡ କରାଯାଉ ନାହିଁ। ରବି ଧାନ ତ 2 ଦିନ ମାନେ କାଲି ଛଅଟା ଗାଡ଼ି ଆସିଥିଲା, ଆଉ ଆଜି ଯେନ୍ ଗାଡ଼ି ଲଗାଇଛେ, ତ ଏନ୍ତା ଅସୁବିଧା ହେଲା ଧାନ କାଟୁଛନ୍ ବୋଲିକିରି ଆମେ ଧାନ ନାଇଁ ପଠାବାର, ଆଜି ମିଲକୁ ବନ୍ଦ କରିଦେଇଛୁ। କେତେ ଧାନ କାଟୁଛନ୍? 3 କେଜି, ପ୍ରାୟ 3 କେଜି କାଟୁଛନ୍। ଆଉ ଯାରଟା ବେଶୀ ଦେଖୁଛନ୍ ବି, ଜହ ବି କାଟି ଦେଉଛନ୍ ଆଉ ନିରୀହ ଚାଷୀ ଦେଖିକିରି। ଆଉ ଏଇଟା ଦ୍ୱାରା, କାଟିବାର ଦ୍ୱାରା କେତେ ଚାଷୀର ନୁକସାନ ହଉଛେ, ଏଇଟା ଆମେ ଜାନୁଛୁ ତାମାନେ, ବୁଝଲେ କି ନି? ଆଉ ଏଇଟା ଅହରହ ସବୁଦିନ ଚାଲିଛେ ଏଇଟା, ତ ସେଥିର୍ଲାଗି ବାଧ୍ୟ ଆଜି ମାର୍କେଟ ବନ୍ଦ କରି। ଆଜ୍ଞା, 2.5 କେଜି, 3 କେଜି ତକ୍ କାଟୁଛନ୍ ଧାନ। ଖରିଫରେ ତ କାଟିଥିଲେ, ଇହାଦେ ରବି ତ 10 ତାରିଖ ନ ୟାର୍ଡ ଖୁଲିଛେ। ଆଦେ କାଲି ଆମର ଚାଷୀମାନେ ଧାନ ନେଇଥିଲେ ଯେ, 2.5 କେଜି, 3 କେଜି ଲେଖା କାଟିଛନ୍। ଆର୍ ଆମର ଇଟା 25 ବରଷ ଶାସନର ସରକାରର ଇଟା ବ୍ୟବସ୍ଥା ଇଟା ଏ। କଟନୀ ଛଟନୀର କିଛି ତାର ଇଏ ନାଇଁନ। ଆଉ ଆମକୁ ଅନ୍ଧାରେ ରଖିଛେ ଏ ଆମର ଏ 25 ବର୍ଷର ସରକାର। ଆଉ ସରକାରର ନାଁରେ ଖାଲି ଚାଷୀମାନଙ୍କର ନାଁରେ କୁମ୍ଭୀର କାନ୍ଦଣା କାନ୍ଦୁଛେ। ଆଉ ଚାଷୀକେ ତଣ୍ଟି ଚିପୁଛେ, ଇଟା କଲି ସେଟା କଲି ବୋଲି କହୁଛେ। ନିର୍ବାଚନ ସମୟରେ ନେତାଙ୍କୁ ଚାନ୍ଦା ଦେବା ପାଇଁ ମିଲର ଜାଣିଶୁଣି ନିରୀହ ଚାଷୀଙ୍କ ଠାରୁ ଅଧିକ କଟନୀ ଛଟନୀ କରୁଥିବା ଅଭିଯୋଗ ହୋଇଛି। ଅନଲୋଡିଂ, ବସ୍ତା ଆଦି ଖର୍ଚ୍ଚ ବି ଚାଷୀଙ୍କୁ ଉଠାଇବାକୁ ପଡୁଛି। ରାଜ୍ୟରେ 2023-24 ଖରିଫ ସିଜିନରେ ସାରା ରାଜ୍ୟରେ 50.03 ଲକ୍ଷ ମେଟ୍ରିକ୍ ଟନ୍ ଧାନ ସଂଗ୍ରହ କରିବା ଲକ୍ଷ୍ୟ ଧାର୍ଯ୍ୟ କରିଥିଲେ ସରକାର। ହେଲେ ମଣ୍ଡି ସମସ୍ୟା ଯୋଗୁଁ 3,99,084 ଜଣ ପଞ୍ଜୀକୃତ ଚାଷୀ ଧାନ ବିକ୍ରି କରିପାରି ନାହାନ୍ତି। ସେପଟେ ଆମ ପଡ଼ୋଶୀ ରାଜ୍ୟ ଛତିଶଗଡ଼ରେ 2023-24ରେ 138.78 ଲକ୍ଷ ମେଟ୍ରିକ୍ ଟନ୍ ଧାନ ସଂଗ୍ରହ ପାଇଁ ଲକ୍ଷ୍ୟ ଧାର୍ଯ୍ୟ କରାଯାଇଥିବା ବେଳେ ସେଠାରେ 31 ଲକ୍ଷ ମେଟ୍ରିକ୍ ଟନ୍ ଅଧିକ ଧାନ ସଂଗ୍ରହ ହୋଇଛି। ଆଉ ଆମେ ଚାଷୀମାନେ ଏଥର ସରକାରକେ ଜବାବ ଦେମୁ ଯେ ଆମର ଧାନ କଟନୀ ଛଟନୀ, ଆମର ପେଟେ ଯେନ୍ ଲାତ ମାରିଛନ୍, ଆମେ ସରକାର ଉପରେ ଲାତ ମାରମୁ। ଏଇଟା ଆମର ପ୍ରତିଶ୍ରୁତି ହେ। ଆମେ ତାକୁ ଦେଖେଇକିରି ଅଛୁଁ। ଆମର କଥା ନାଇଁ ଶୁନଲା ତ ଆମେ ତାଙ୍କୁ ଭୋଟ ଆଗରେ ଆମେ ବତାମୁ ତାକୁ। ଆମେ ଚାଷୀ, ଆମେ କାଦୋ ପିଛଲ ମାରୁଛୁଁ, ଖେତ ଯାଇକିରି କାଦୋ ମାରୁଛୁଁ, କେତେ ଲୋକ ଚାଷୀ ମରି ବି ଯାଉଛନ୍, ସାପ ଚାବି ଦଉଛନ୍ ଯେ। ବାକି ମିଲର୍ସ ବାଲେ ଏସି ତଲେ ବସୁଛନ୍, ଗୁଟେ ଗୁଟେ ମିଲ୍ ଖୋଲି ଦେଇଛନ୍, ସେମାନେ ଚାଷୀକୁ ହଇରାଣ କରୁଛନ୍। ମିଲ୍ ବାଲେ ବୋଲୁଛନ୍ କି FAQ ଧାନ ଆନ। FAQ ଧାନ ମାନେ କାଣା ସେଟା? ଆମେ ଆଏଜ୍ ତକ୍ FAQ କାଣା ନାଇଁ ଜାନୁ। ଦେଖୁନ୍, ହାରଭେଷ୍ଟର ବୋଇଲେ ହାରଭେଷ୍ଟର ଆନିକିରି ଆମେ ଧାନ କଲୁ, ଥ୍ରେସର ବୋଇଲେ ଥ୍ରେସର ଦି ଧାନ ଦେଲୁ। ଆଗୁ ଯେନ୍ତା କୁଲା ଧୁକା ଧାନ ହେଉଥିଲା, ସେ ଧୁକା ତ ନାଇଁ ହେବା। ସେଠି ଫେର୍ ବି ଯଦି ଆମେ FAQ ଧାନ ବାହାର କରି ନାଇଁ ପାରଲୁ, ଇତେ ଆମର ରକ୍ତ ଶୋଷଣ ନାଇଁ କରୁଛନ୍ ମିଲ୍ ବାଲେ? ରକ୍ତ ଶୋଷଣ କରୁଛନ୍ ମିଲର ବାଲେ ଆଜ୍ଞା, ମିଲର ବାଲେ। ଜାଣି ଶୁଣି ନା ଆଉ କିଛି କାମ? ଜାଣି ଶୁଣି କରି ଆମର ନୁ ମାନେ ଲୁଟୁଛନ୍ ସେମାନେ। ଆମର ନୁ ସେମାନେ ମାଓବାଦୀ ହେଇଛନ୍, ଆମେ ହେଉଛୁ ଚାଷୀ। କିଛି କାମ ନାଇଁ। ସରକାର କେଣେ ଆମର ପାଖକେ ଆସବାର ନାଇଁ କି ଆମେ ଧାନ ବିକି ଗଲେ ଆମର କଥା କେହି ବୁଝବାର ନାଇଁ। ଆମକୁ ତାମାନେ ଆମେ ଗୁଟେ ଲେବର ଶ୍ରେଣୀ ଲୁକ। ଆଉ କିଷାନ ଯେନ୍ଟା ବୋଲିଛେ, କିଷାନ କାଣା, ଆମେ ଗୁଟେ ଲେବର ଶ୍ରେଣୀ ଲେଖେ। ଆମେ ତାମାନେ ସେ ପ୍ରକୃତ ଉପଯୁକ୍ତ ଦାମଟେ ବି ଆମେ ନାଇଁ ପାଇବାର। 5 କେଜି ଧାନ କାଟିଲେ ବେଲେ ଆମର ତ ପଇସା ତ ସେତି କଟଲା ଆଜ୍ଞା। ତ ଆମେ ପଇସାଟା କେନ୍ ପାଇମା ଫାଇଦା? ଏଥର ରବି ସିଜିନରେ ରାଜ୍ୟରେ ଧାନ ବିକିବା ପାଇଁ ରାଜ୍ୟରେ 2,76,843 ଜଣ ଚାଷୀ ପଞ୍ଜୀକରଣ କରିଛନ୍ତି। ଏବେ ସୁଦ୍ଧା 1271 ଜଣ ଚାଷୀ 1,98,017.93 ମେଟ୍ରିକ୍ ଟନ୍ ଧାନ ସଂଗ୍ରହ ହେଲାଣି। ସମ୍ବଲପୁରରୁ କ୍ୟାମେରାମ୍ୟାନ୍ ବାଦଲ ସେନ୍ଦ୍ରିଆଙ୍କ ସହ ମଳୟ ଭୋଇଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍। ମୋବାଇଲ ଫୋନ୍ ଓ ସାଙ୍ଗସାଥୀ ଆପଣଙ୍କ ପିଲାଟିର ପାଠପଢ଼ା ଓ କ୍ୟାରିୟରକୁ ପ୍ରଭାବିତ କରୁଛି କି? ଆପଣ ସେଥିପାଇଁ ବିବ୍ରତ କି? ତେବେ ଆଜି ହିଁ ଆସନ୍ତୁ ଆପଣ ଚାହୁଁଥିବା ମନ ଲାଗି ସମ୍ପୂର୍ଣ୍ଣ ଆବାସିକ ସ୍କୁଲ। TSG Gurukul, Gothapatna, Bhubaneswar. ଯଦି ଆପଣଙ୍କୁ ଆମ ଭିଡିଓଟି ଭଲ ଲାଗିଲା, ତେବେ ଆମ ଚ୍ୟାନେଲକୁ ଲାଇକ୍, ସେୟାର ଓ ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲନ୍ତୁ ନାହିଁ।